ହାତୀ ଯେ ସୁସାଇଡ୍ କରିଦେଇଛେ, ଦେଖି ପାରୁଥିବ। ଇଟା ନକଲି ହାତୀ ଆଏ ହୋ। ଇରେ ଭୟଙ୍କର ଅଛେ ବୋ। ଷ୍ଟାର୍ଟ। ଚାଲ ଆଜ୍ଞା, ଚାଲି ବସ। ଏକ, ଦୁଇ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ welcome to my new vlog। ତ ଆଜି ହରିଦା ସାଙ୍ଗେ ଭେଟ୍ ପଡଲୁ, ଯେ କି ମନର ମଇନା ଗାଇଛନ୍ ସବୁ। ଆଲବମ୍ ସୁଟିଂ କରସନ୍ ହେମାନେ। ତ ବହୁତ ଭଲ୍ ଭଲ୍ ଡ୍ୟାନ୍ସ କରସନ୍, ତ ମିଲିୟନ ବାଟେ ତାଙ୍କର ଭ୍ୟୁଜ୍ ଆଏସି। ତ ତାଙ୍କର ସାଙ୍ଗେ ଭେଟ୍ ପଡ଼ିକରି ବହୁତ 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 ଖୁସି ଲାଗଲା। ତ ତମକୁ ବି ତାଙ୍କର ସାଙ୍ଗେ ଭେଟ୍ ପଡ଼ାମା। ଆଉ ଦେଖମା, ଭିଡିଓରେ ବନିଥା। ଆଜି ତ ବୁଲି ବୁଲା ଯିମା, ତ ବହୁତ ଭଲ୍ ଲାଗବା, ହେଲା। ନାଇଁ। ଆଜି ତିନି ତିନିଟା ବ୍ଲଗର, ଚାର୍ ଚାରଟା ବ୍ଲଗର, ଏଇଟା ରିତିକ ବ୍ଲଗର ହେଇଯାଇଛନ୍। ଆଉ ଅଙ୍କିତ ବ୍ଲଗର ତ ନୁହେଁ ହେବା ନା ହୋ, ଏଇଟା ଆମର ଅଛନ୍ ବିଶ୍ୱଜିତ ଭାଇ। ଭୁଲି ଯାଏ ହୋ, ଶ୍ୟାମ, ଶ୍ୟାମ, ଖାଲି ଶ୍ୟାମ, ଶ୍ୟାମ। ଖାଲି ଶ୍ୟାମ କେ ସୁର କରୁଛ କାୟ? ସେ ହୋ, କାଁ କରବ ହୋ, ବିଶ୍ୱଜିତ ଭାଇ ଏଇଟା। ତ ଇଆଡ଼େ ଆମର ଅଗ୍ନି ଭାଇ ଅଛି, ହେ ବି ବ୍ଲଗ ବନଉଛେ ଆଜି। ହଁ, ଫେର୍ ମାନେ ବନେଇ ଦୁଇଟା ବ୍ଲଗିଂ କରି ଆମର। ଆଜି ଖାଲି ପାଞ୍ଚ ଛଅଟା ଖାଲି ବ୍ଲଗିଂ ଚଲବା ନା। ଦେଖ, ମତେ କହ ରେ, ଇଣ୍ଟ୍ରୋଡକ୍ସନ ଦିଅ। ହଁ, ଇଣ୍ଟ୍ରୋଡକ୍ସନ। ଇମାକୁ ସବସ୍କ୍ରାଇବର କରିଦେବ, ରିତିକ ମଡେଲ ଅଫିସିଆଲ ଅଛି ନା? ଆରେ ମୋର ଦୋସ୍ତ। ସବସ୍କ୍ରାଇବର କରିଦେବ ଇମାକୁ। ୟୁଟ୍ୟୁବର ବାହାରି ଗଲେ ଏମାନେ ଗୁଟେ। ତ ଇଟା ଆମର ସାଇନ୍ସ ପାର୍କ କହେସନ୍, ଇଟା ବୁର୍ଲା ଭିତରେ ଅଛେ। ତ ଭିତରେ ଏଛେନ୍ ଏକା ଗେଟ୍ ବନ୍ଦ ଅଛେ, ହେଥିର୍ ଲାଗି ନାଇଁ ଯାଉଁ। ତ ବାହାରଟା ଦେଖି ପାରୁଥ, କେନ୍ତା ଚିତ୍ର ମାନେ କଟା ହେଇଛେ ବହୁତ। ବୁର୍ଲାର କେନ୍ ଜାଗା ଯେ ନାଇଁ ଜାନି, ମନ୍ଦିର, ଜଗନ୍ନାଥ ମନ୍ଦିର ନା? ନାଇଁ, ଗାଦିଗୁରୁ ମନ୍ଦିର। ଜଗନ୍ନାଥ ମନ୍ଦିର ଆଇଛୁ। ତ ଆମେ ଗାଧି ଚଲବା। ତ ଇଟା ଫାର୍ଷ୍ଟ ଟାଇମ୍ ଆସିଛେଁ ବୁର୍ଲାର, ମୁଇଁ ତ ଦେଖି ନାଇଁ ଥାଇ। ଅଗ୍ନି ଘରେ ଦେଖିଦେଲେ ଆମେ ପଲେଇ ଆଇଛୁ ଇଆଡ଼େ। ବାକି ହରିଦା ସାଙ୍ଗେ ସଭେ ଫଟୋ ଫୁଟା ହେଇଛନ୍। ତ ଇଟା ଆମର୍ ସମ୍ବଲପୁର କେ ହରିଦା ଆସିଥିଲେ, ତାଙ୍କର୍ ସୁଟ୍ ଥିଲା ବୋଲି, ତ ଇଆଡ଼େ ଭେଟ୍ ପଡ଼ି ପଲେଇ ଆଇଲୁ। ଏଛେନି ଆମର୍ ହରିଦାର ସୁଟ୍ ଚାଲବା ଏଛେନି ଅଗ୍ନି ସାଙ୍ଗେ ରିଲ୍ ଟି ନା। ହରିଦା ସାଙ୍ଗେ ଭେଟ୍ ପଡ଼ି କରି ବହୁତ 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 ଖୁସି ଲାଗୁଛେ, କାଏଁ ଯେ ଆମନ ବି ବହୁତ ଲେଭେଲର ବଡ଼ ମାନେ। ତ ହେନ୍ତା ଗୁଟେ ଲେଭେଲ୍ କେ ପହଞ୍ଚି ଗଲେ, ଗୁଟେ ସୁପରଷ୍ଟାର ଭେଟ୍ ଗୁଟା ପଡ଼ଲେ ତ ବହୁତ ବହୁତ ଖୁସି ଲାଗ୍ସି ଗାଇସ୍। ତ ଆଜି ବୁଲମା, ହେନ୍ତା ବି କାମ୍ କୁମି ତ ନାଇଁ ଯିବାର୍, ତ କାଲି ଠାନୁ କାମ୍ କୁମି ତ ଯିମୁ। ଆଜି ଘରେ ଥାଇକରି କାଁ କରମୁ, ତ ବୁଲି ବୁଲା ଆଜି କେନକେ ଯିମା ଡାଇକ୍ ଆଡ଼େ, ତ ସବୁ ତମକୁ ଦେଖାମା ଗାଇସ୍। ତୋ ଠାନେ ଏଇ ପଏଣ୍ଟ ମୋର ହେଲା, ମୁଇଁ ବୁଝିଲି। ମୁଇଁ 2 ନମ୍ବର ହେଲା। ବିନା ଗାଧେଇ। ରେଡି? ମା ଘିନି ଯେ ବୋଲେ ପିନ୍ଧି ତୁ ଯାଇ ଯାଉ। ନା ତ ନା ପିନ୍ଧି। ସବ୍ ଭିଡିଓ ବନଉଛନ୍ ଭାଇ। ଅଗ୍ନି। ରେଡି? ବାକି ଆସ ସବ୍। 3, 2, 1, ଷ୍ଟାର୍ଟ। ଚାଲ ଆଜ୍ଞା, ଚାଲି ବସ। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ମଜା ଆୟା। ଫାର୍ଷ୍ଟ ଟାଇମ୍ ମନ୍ଦିର୍ କେ ଆସିଛେଁ ତ ମନ୍ଦିର୍ ବହୁତ ବହୁତ ଭଲ୍ ଲାଗୁଛେ। ତ ଇଆଡ଼େ ମାନେ ସୁଟିଂ ତାଙ୍କର ଚାଲୁଛେ ଭିଡିଓ ଫୁଡିର। ତ ଇଟା ଜଗନ୍ନାଥ ମନ୍ଦିର୍ କହେସନ୍, ବୁର୍ଲା ଭିତରେ ଅଛେ। ଫାର୍ଷ୍ଟ ଟାଇମ୍ ମୁଇଁ ଆସିଛେଁ ଇନକେ। तो ये बिपिन दा गाड़ी चला रहे हैं, आज पूरा खाली है। ଜିରୋ ପଏଣ୍ଟ ଆଡ଼େ ପୁରା ଢୁକଲୁ ନ ଭିତର ଆଡ଼େ। ଆଜି ବହୁତ କମ୍ ଭିଡ଼ ଅଛନ୍, ମାନେ ଏନ୍ତା ଭିଡ଼ ଥିସନ୍ ଯେ ନାଇଁ କହନ, ବାକି ବହୁତ କମ୍ ଭିଡ଼ ଅଛନ୍। तो टर्निंग से हम लोग जाएंगे, ये है टर्निंग बोलते हैं इसको। गाड़ी सुला के लेना पड़ता है पूरा, गाड़ी सुला के लेना पड़ता है पूरा। और पीछे बिपिन का चाचा आ रहे हैं। वाह! तो रोड देखि पारो, बिपिन चाचा के देखि पारो। वाह! इधर मोबाइल ଗୁରା ଦିଖସି। କ୍ୱାଲିଟି ଟିକେ କମ୍ ଆଏସି। ଏନେ ଆମର୍ ସୁଟିଂ ଚାଲୁଛେ, ତ ହରି ଗଲେ ତ ପଲାଲେ ନ, ତ ବାକି ତାଙ୍କର୍ ସାଙ୍ଗେ ଭେଟ୍ ଭୁଟା ପଡ଼ି କରି ବହୁତ ଭଲ୍ ଲାଗଲା ଭାଇମାନେ। ଆଉ ଭିଡିଓ ତ ଏନ୍ତା ହି, ଆଜିକା ଏନ୍ତା କିଛି କାମ୍ କରି ନାଇଁ ନ ବୋଲେ ଡାଇକ୍ ଆଡ଼େ ଏଛିନିକା ଯିମୁ ଗାଧି। ତ ଯୋଉ ଆଡ଼େ ପହଞ୍ଚି ସାରଲୁ, ତ ପିକନିକ୍, ପିକନିକ୍, ପିକନିକ୍ ହି ହଉଛେ ସବୁଆଡ଼େ। ବାକି ପାନି ଇନର୍ ଭଲ୍ ଲାଗ୍ସି, ପୁରୀ ଯେନ୍ତା ରହଲା ମାରସି, ପୁରା ପାନି ପାନି, ଆଗକେ କିଛି ନାଇଁ ଦିସି। ଇଟା ଗୁଟେ ବୋଟିଂ କ୍ଲବ୍ ନୂଆଟା ଏଛେନ୍ ଖୁଲିଛେ, ଏବେ ବେଶୀ ଓପନିଂ ହେଇଛେ। ଭିଲେଜ୍ କେ ପଲେଇ ଆଇଲୁ ବିନ୍ ଗାଧି କରି, ତ ଗାଧମୁ ଏନ୍ତା ସଡ଼କ ଆଡ଼େ ଯିମୁ, ଯିମୁ। ଆମେ ପଲେଇ ଆଇଲୁନ, ଇଟା ଆମର୍ ଏନିକୋଟ। ଭଲ୍ ଦିଶୁଛି। ଭଲ୍ ଦିଶୁଛି। ଇଆଡ଼େ ଦେଖିଦେ ଟିକେ। ପୁରା କେତେ ସାଫ୍ ଅଛେ, ଆରାମ ସେ ପୁରା ବୁଥି ବୁଥି ବି ଗାଧି ପାରବ, ହେଲା। ତ ଏଟା ତ ଆମର ଛୋଟା ଡ୍ୟାମ୍ ହେ, ଆଉ ଇଆଡ଼େ ଆଉ ଗୁଟେ ବଢ଼େଟେ ଡ୍ୟାମ୍ ଅଛେ, ଦେଖ, ଭୟଙ୍କର ପାନି ଯାଏସି ଏଟା। ଖସୁରୁ, ବାହ ରେ ବାହ। ତ ଇନ ଏଛେନି ଆମେ ଜମ୍ପ ମାରମୁ, ଇନ ନା ମାରୁ, ଇନ ମାରମୁ, କାଏ ଡର ଲାଗ୍ସି। ତ ସଫା ବହୁତ ଅଛେ ଗାଇ, ଗାଧବାର୍ ଲାଗି ନା ମଜା ଲାଗି ଯାଏସି। ଦେଖ, ପୁରା ପଥର ଦିଶି ଯାଉଛେ ତଲରଟା। ଏଛେନି ବୁଲି ବୁଲା ଯିମୁ କହୁଥିଲୁ ଯେ ମୋବାଇଲରେ ଚାର୍ଜ ବି ନାଇନ, ତ ବ୍ଲଗ୍ ବି ବନାବାର ଜରୁରୀ ହେ। ତ ହେଥିର୍ ଲାଗି ଘର ଆଡ଼େ ପଲେଇ ଆଇଲୁ, ତ ମୋବାଇଲରେ ଟିକେ ଚାର୍ଜ ଚୁର୍ଜ ବସେଇଦେମୁ, ତ ଖାନା ପିନା ଘରେ କରିଦେମୁ ଆଉ ଯିମୁ ବୁଲି। ଏଛେନି 3:30 ହେଇଛେ, ଆଉ ମାତ୍ର ଅଧା ଘଣ୍ଟା ବାଦ ଏଛେନି ଖାଇ ଖୁଆ ସାରିଲେ ରେଡି ରୁଡା ହେମୁ, ଆଉ ବୁଲି ଯିମୁ ଗାଇସ୍। ସରପ୍ରାଇଜଟେ ଅଛେ, କେନ୍କେ ଯିମୁ କମେଣ୍ଟ କରବ, ହେଲା। ବାକି ତ ଭିଡିଓ ଦେଖବ ବେଲେ ତମେ ଜାନି ପକାବ କି ଆମେ କେନ୍କେ ବୁଲି ଯିମୁ ବୋଲି। ତ ଇଟା ବିପିନ ଦା ବାହାରଲେ ଜୁତା ମୁଜା ପିନ୍ଧିକରି, ନାଇଁ? ହଁ, ଭଲ୍ ଦିଶୁଛେ। ଜୁମ୍ ଦେଇଛେ ତୋର୍ ଥି ଖାଲି। ହେଲା କେଁ? ଯୋଉଟା ହେଇକରି ପୁରା ବାହାରି ପୁରା ସାରିଲୁନ। ତ ଇଆଡ଼େ ଘର୍ ଦେଖୁଛ କେନ୍ତା ଡିଜାଇନରେ ଅଛେ ପୁରା। ତ ଗାଇସ୍, ଇଆଡ଼େ ଆମର ଷ୍ଟେସନ କେନ୍ତା ଡେକୋରେସନ କରେଇଛେ ପୁରା। ସବୁଆଡ଼େ ଲେକିନ୍ ଚିତ୍ର ମାନେ କାଟୁଛନ୍ ବୋ ଇଟା। ହଁ। ଆଉ ପୁରା ଇଣ୍ଡିଆ କଲର୍ ସେଟା ଜଲୁଛେ ନା, ଆମର ଫ୍ଲାଗର। ଏଠି ଭିଡିଓ ବନେଇବା। ହଁ, ରିଲ୍ ଫିଲ୍ ବନାବ ବୋଲେ ଇ ଜାଗା ମସ୍ତ ଲାଗ୍ବା ଷ୍ଟେସନର ପାଖେ। ସବେ ବୁଟ୍ ହିଁ ପିନ୍ଧିଛେ ସବେ। ତ ଇଟା ଆମେ ରେଡି ହେଇ ସାରଲୁ, ତ ଏଛେନିକା ବାହାରମୁ। ଯିମା ତ। ଟିକେ ଛାଡ଼ି କରି ଚାଲନୁ, ବାକି ତ ଫୁଲ୍ ଏନ୍ଜୟ। ମତଲବ କହ। ସଦାବେଳେ ମତଲବ ନାଇଁ ଆସି, ଫୁଲ୍ ଗେଟଅପ୍‌ରେ ପୁରା ହେଇଛେ। ତ ମେଲା ଆଡ଼େ ହେନୁ ଯିମୁ ବୋଲେ ଘରକେ ଯିମୁ ବେଲେ ମତେ ରଖି ପାବ ମତେ ନା, ଯାଇକରି ଦେଖୁ। ତ ଜୟ ମା ସମଲେଇ, ଆମର ସମଲେଇ ମନ୍ଦିର ବାଟେ ଏତେ ଭିଡ଼ ଭୁଡ଼ା ଆଜିକା ନାଇଁନ। ଆଉ ଗୁଟେ କଥା କେ ସିନ୍‌କେ ଆସିଛୁ ତ ବହୁତ ଜୋର ମାଡ଼ ଗୁଟେ ହେଇଯାଇଛେ ଜାଗାରେ ଇନ, ତ ସବକର ମୁଡ୍ କାନ୍ ଫାଟି ଯାଇଛେ। ତ ଚାଲ ତମକୁ ଭିଡିଓରେ ହିଁ ଦେଖାବା, ହେଲା। कैसा लगा मेरा मजाक? ତ ଆମେ ଦେଖି ଯାଇଥିଲୁ ମୀନା ବଜାର, ତ ମାର୍ ମୁଡ଼ି କିଛି ଏନ୍ତା ନାଇଁ। ତ କାଁ ହେଲା ଯେ ଇଟା ହଟି ଯାଉଛେ, କାରଣ ଗୁଟେ ଅଛେ, ଆମର ବଡ଼ଗଡ଼ ଧନୁଯାତ୍ରାରେ ବସବା ହେଥିର୍ ଲାଗି। ଦେଖି ଯାଇଥିଲୁ, ହେଟା ହିଁ ମୀନା ବଜାର ହିଁ ହଟି ଯାଇଛେ, ବହୁତ ଦୁଃଖ ଲାଗୁଛେ ଜାନିଛ ଗାଇସ୍। ସେଇଟା ହିଁ ସରପ୍ରାଇଜ ଥିଲା, ଲେକିନ୍ କାଁ କରବା? ଆମର ସରପ୍ରାଇଜ ହେଇଗଲା। ଆମର ସରପ୍ରାଇଜ ହେଇଗଲା। ତମକୁ କାଣା ସରପ୍ରାଇଜ ଦେମୁ, ଆମର ହିଁ ସରପ୍ରାଇଜ ହେଇଗଲା। ତ ମାରପିଟ ନାଇଁ ହେଇ ହୋ। ତ ମୀନା ବଜାର ହଟି ବହୁତ ବାସି ଜାନିଛ ତ ୟାର। ଖତମ ହେଇଯାଇଛେ ଆଉ ଆମେ ଆସିଛୁ ବୋଇଲେ ଭାବ ତ। खत्म। बाय बाय, टाटा, गुड बाय, गया। ବ୍ରିଜଟେ ଦେଖ ଗାଇସ୍, କେଡ଼େ ବଡ଼ଟେ ବ୍ରିଜଟେ। ହାତୀରେ ସୁସାଇଡ୍ କରିଦେଇଛେ, ଦେଖି ପାରୁଥିବ ଇଟା। ନକଲି ହାତୀ ଆଏ ହୋ। ଇରେ ଭୟଙ୍କର ଅଛେ ବୋ। ଓ, ଇଟା ପୁତଲି ମାନେ ଯାଏସି କେଁ ଇ ଗାଡ଼ିରେ? ଇଟା ହାତୀର ଶୁଁଢ଼। ଏଛେନି ମୀନା ବଜାର ତ ଯାଇ ନା ପାରଲୁ, ବନ୍ଦ ହେଇଯାଇଛେ, ତ କାଁ କରମୁ, ବିରିୟାନୀ ଖାଇ ପଲେଇ ଆଇଲୁ। ମଗଉଛନ୍ ଭାଇ। କିଏ ମଗଉଛେ ହୋ? ବାଃ, ଇ ମଗଉଛେ ବିରିୟାନୀ। ବହୁତ ପଇସା ଲେକିନ୍ ଅଛେ ହୋ। ସୁନାର ଚେନ୍ ଆଉ ଚେନ୍, ଚେନ୍, ଚେନ୍ ଟିକେ। ଶୋ ଅଫ୍ କରେ ନା, ସେଇ। ଓ। ତ ଇଟା ଆମର୍ ବିରିୟାନୀ ପଲେଇ ଆଇଲାନ। ରାଇତା ନୁହେଁ ହେବାର୍ ତେଲ, ରାଇତା ବି ଆସବା ଏଛେନିକା। ବିରିୟାନୀ ତ ଖାଇ ଖୁଆ କରି ପଲେଇ ଆଇଲୁ, ଆଉ ତମକୁ ସରପ୍ରାଇଜ ଦେମି ବୋଲୁଥିଲି, ତ ଆମକୁ ହିଁ ସରପ୍ରାଇଜଟା ମିଲିଗଲା। କାଁ ହେଲା ଯେ କି ଜାନିଛ? ତ ଆମେ ମେଲା ଦେଖି ଯାଇଥିଲୁ, ହେଲା। ତ ଆମେ ନାଇଁ ଜାନି କି ମେଲା ଉଠି ଯାଇଛେ ବୋଲି, ଆଉ ହେନକେ ପହଞ୍ଚୁନ୍ ସାର୍‌କେ ଜନା ପଡ଼ଲା କି ମେଲା ଅଧା ଖୁଲୁଥିଲେ ବୋଲେ ଆମକୁ ଜନା ପଡ଼ଲା ହେଥିର୍ ଲାଗି। ତ ବଡ଼ଗଡ଼େ ଆମର୍ ଧନୁଯାତ୍ରା ହେବା, ତ ହେଥିର୍ ଲାଗି ସମ୍ବଲପୁର ମେଲା ମାନେ ସବୁ ଖୁଲିକରି ଆମର୍ ଧନୁଯାତ୍ରାରେ ଲାଗ୍ବା ବୋଲି ହେଟା ଖୁଲି ଖୁଲା କରି ନଉଛନ୍, ହେଲା। ତ ଭିଡିଓଟା ଏତେ ଥିଲା। ଯଦି ଭିଡିଓଟା ତମକୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ କମେଣ୍ଟ ଆଉ ସବସ୍କ୍ରାଇବର କରବାକେ ନାଇଁ ଭୁଲବ। ଫିର୍ ଥରେ ଭେଟ ହେମା ନେକ୍ସଟ ବ୍ଲଗ୍ କେ ଲେ, तब तक के लिए जय माँ समलेई।